ନମସ୍କାର ଦର୍ଶକ ବନ୍ଧୁ, ଫିର୍ ଥରେ ସ୍ୱାଗତ କରୁଛେଁ ଆର୍ ଗୁଟେ ମୋର୍ ନୂଆ ଭିଡିଓକେ। ଇଟା ହଉଛେ ଆମର୍ ସଞ୍ଜୁ, ଆଜି ଚିକେନ୍ ରାନ୍ଧୁଛନ୍। ଇଟା ପିଆଜ ପୁଜି କାଟଲେ ନା, ଆପଣମାନେ ଦେଖୁଛନ୍। ଇଟା ପିଆଜ କାଟି କରି ଇଟା ନଖିକି ଇଟା ବସେଇଛନ୍। ତେଲ୍ ପକେଇ କରି ଇଟା ପିଆଜ ପକଉଛନ୍ ଏବେ। ପିଆଜ ପକାଲେ ନା ଏବେ। ଇଟା ପିଆଜ ପକେଇ ସାରଲା ପରେ, ପିଆଜ ଟିକେ ବ୍ରାଉନ୍ ହେଲା ପରେ ଇଟା ହଉଛେ ମସଲା ପକା ହଉଛେ। ଇଟା ଖାଣ୍ଟି ବଟା ମସଲା ଦେଶୀ, ଇଟା ବଟା ମସଲା ପକା ହଉଛେ। ଇଟା ଗ୍ରାଇଣ୍ଡିଙ୍ଗ କରା ହେଇକରି ଇଟା ବଟା ମସଲା ପକଉଛନ୍ ସଞ୍ଜୁ। ବଟା ମସଲା ପକଲେ କରି ଇଟା କଷା ହେବା। ଇଟା କଷୁଛନ୍। ଇଟା ଚିକେନ୍‌କେ ଧୋଉଛନ୍ ଇଟା। ବେଶୀ ନା ଧୁଆ ହଉଛି। ଇଟା ଚିକେନ୍‌କେ ଧୁଆ ଯାଉଛି। ଧୋଇ କରି ପୁରା ସଫା କରାଯାଉଛି ଇଟା। କେନ୍ତା କରି ସଫା କରସନ୍ ଇଟା। ଇଟା ମାଂସ ନେ କଞ୍ଚା ପାନି ଦଉଁ ବୋଲିକରି ଇଟା ପାଏନ୍‌କେ ଗରମ କରାହେଇଛି। ଇଟା ଗରମ କରବେ ଆର୍ ଇଟା ଚିକେନ୍ ନେ ପକା ହେବା ଗରମ ପାଏନ୍‌କେ। କଞ୍ଚା ପାଏନ୍ ଦେଲେ ଟେଷ୍ଟ କମିଯିବା, ସେଥିର୍ଲାଗି ଇଟା ସଞ୍ଜୁ ଇଟା ଗରମ କରିଛନ୍ ପାଏନ୍‌କେ। ଇଟା ଆମ୍ମା ଚିକେନ୍ ନି ଖାଏ ବୋଲିକରି ଇଟା ଭଜା, ଦାଏଲ୍ ଆର୍ ତରକାରୀ କରିଛେ। ଇଟା ନାଇଁ ନା ମୁଇଁ ଖାଇଦେସି ନା ବା, ତମେ ମାଂସ ରାନ୍ଧୁଛ ବୋଲିକରି ଇଟା ଭଜାକେ ଇଟା କାଢୁଛି। ଇଟା ସଞ୍ଜୁ ମସଲା ପାଗ୍ ହେଲାନା କେନ୍ତା ବୋଲିକରି ଇଟା ଦେଖୁଛନ୍। ମସଲା ପାଗ୍ ହେଲାନା କେଁ? ନାଇଁ ହେବାର୍ ତା, ଟିକେ ଲାଗବା 5 ମିନିଟ୍। ଇଟା ମସଲା ପାଗ୍ ହେଇଗଲା ନା, ତ ଚିକେନ୍ ଛପେଇ ଦଉଛେଁ। ମାକେ ହେଲ୍ପ କରୁଛେ। ମା, ମୁଇଁ ଘାଣ୍ଟି ଘୁଣ୍ଟା ଲାଗ୍ସି ଗୋ ବୋଲିକରି ଇଟା ଘାଣ୍ଟୁଛେ ଚିକେନ୍‌କେ। କେନ୍ତା କରି ଘାଣ୍ଟୁଛେ ଦେଖୁଛନ୍ ଆପଣମାନେ। ତ ସାଙ୍ଗମାନେ, ମା ଚିକେନ୍ ବନେଇ ସାରଲା ପରେ ବାପା ଏଟାକେ ସୁଟିଂ କରି ନାଇଁ ପାରେ। ଯଦି ଆପଣମାନକେ ଆମର୍ ଭିଡିଓ ମାନେ ଭଲ୍ ଲାଗ୍ସି ତ ଲାଇକ୍, ସେୟାର ଆର୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ।